ଚଲ୍ ପିଲା, ତୁଇ ଯେତେ ପିଇବୁ ପିଲା, ତୁଇ ପୁରା ଇଂଲିଶ ପିଇବୁ, ବୁଝଲୁ କି? ତୋତେ ଇଂଲିଶ ପମି। ଦିଲ ହୋଲେ ହୋଲେ, ହୋଲେ ହୋଲେ ପାଗଲ ହେଲା ରେ। ଏ ପିଲା, କଣ ଗୋଟେ ଖୁସି ହଉଛ, କେନ୍ କହୁଛ? ମୁନୁଷ୍ ଯଦି ଲୁଭେ ମଲା ବଏଲେ ବୁଡଲା ନ। ଜୁହାର, କୋଶଲ ପାୱାର ସ୍ୱତନ୍ତ୍ର କାର୍ଯ୍ୟକ୍ରମ, ଖାସ୍ ଖବର। ଦର୍ଶକ ବନ୍ଧୁ, ଆଜି କୋଶଳ ପ୍ରଭା ଷ୍ଟୁଡିଓରେ ଜଣେ ଆର୍ଟିଷ୍ଟ ଯୋଗଦାନ କରିଛନ୍। ତାଙ୍କର ଆର୍ଟ ଦିଗରେ ଯାହା ଅଭିଜ୍ଞତା ଅଛେ, ଆପଣଙ୍କର ସାଙ୍ଗେ ସେୟାର କରବେ। ଆପଣମାନେ ଜାଣିଛନ୍, ପୁତଲି ନାଚ, ପୁତଲି ନାଚ ଗୁଟେ ବହୁତ ବଡ଼ ମାଇନା ରଖୁଥିଲା ଆମର ସମାଜ ଥି। ବହୁତ ଗୁଡ଼ାଏ ବାର୍ତ୍ତା ଦଉଥିଲା, ବହୁତ ପୌରାଣିକ କଥାବସ୍ତୁକେ ନେଇକିରି ନାଚ ବି ହଉଥିଲା। ଏଛିନ୍ ସେଟା ଧୀରେ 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 ମାଇକ୍ରୋ ହେଇଯାଇଛେ। ଗୁଟେ ପୁତଲିକେ ଜଣେ ଆର୍ଟିଷ୍ଟ ଧରିକିରି ପୁତଲି ନାଚ ପ୍ରଦର୍ଶନ କରୁଛନ୍। ହେନ୍ତା ଜଣେ ଆର୍ଟିଷ୍ଟ ଆମର ମଚାନରେ ଆଜି କୋଶଳ ପ୍ରଭା ଷ୍ଟୁଡିଓରେ। ତାଙ୍କର ନାଁ ହଉଛେ ଆନନ୍ଦ ଠେଲା। ଏଦେ ବଲାଙ୍ଗୀର କନ୍ଦପାଲିରେ ତାଙ୍କର ଘର। ଦୀର୍ଘ ଦିନରୁ ଏଇ ସାଧନା କରି ଆସୁଛନ୍। ତାଙ୍କୁ ଭେଟମା ଆର୍ କାଣା କାଣା ଆପଣମାନଙ୍କର ଲାଗି ନୂଆ ନୂଆ ମେସେଜ ରଖିଛନ୍, ସେଟା ବି ଟିକେ ଶୁନି ନେଇଯିମା। ଆନନ୍ଦ ଭାଇ, ଆପଣଙ୍କୁ ଶୁଭେଚ୍ଛା। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ଆନନ୍ଦ ଠେଲା। ଆଉ କୋଶଲ ପ୍ରଭା ମତେ ଡାକିଦେବାରୁ ମୁଇଁ ବହୁତ ଧନ୍ୟବାଦ ଦଉଛେଁ। ଆଚ୍ଛା ଆନନ୍ଦ ଭାଇ, କେତେ ଦିନୁ ଏଇ କଳାଟା ଆପଣ ସାଧନା କରୁଛନ୍? ଇଟା 2-2.5 ବରଷ ହେଲାନ। ଆଚ୍ଛା, ଆଚ୍ଛା, ଆପଣଙ୍କର ନାଁ ତ ଆନନ୍ଦ ଠେଲା। ଆଜ୍ଞା। ଆପଣ ଯେନ୍ ଆପଣଙ୍କର ବନ୍ଧୁକେ ଧରିଛନ୍, ତାଙ୍କର ନାଁ କାଣା? ତାର୍ ନାଁ ରେଞ୍ଚୋ ଆଜ୍ଞା। ଆଚ୍ଛା। ରେଞ୍ଚୋ ଦିଆ ହେଇଛେ। ରେଞ୍ଚୋ ବୋଲିକିରି ନାଁ ଦେଇଛନ୍। ତାଙ୍କର ସେ ପୁତଲିଟାକେ ସେ ରେଞ୍ଚୋ ବୋଲିକିରି ନାଁ ଦେଇଛନ୍। ଆର୍ ରେଞ୍ଚୋର ସାଙ୍ଗେ ତାଙ୍କର କଥୋପକଥନ ବଡ଼ା ମଜାଦାର ହେ। ଆଜି ଉପଭୋଗ କର୍ମା ତାଙ୍କର ଆର୍ଟକେ ନେଇକିରି। ଆଚ୍ଛା, ପହେଲା ଆନନ୍ଦ ଭାଇ, କାଣା ଗୁଟେ ସ୍ୱତନ୍ତ୍ର ମେସେଜ ଆମକୁ ପହେଲା ଦେବେ, ପହେଲା ଟିକେ ପ୍ରେଜେଣ୍ଟ କରୁନ୍। ପହେଲା ରେଞ୍ଚୋ ଦେବା, ଇ ଯେନ୍ ଆଜି ଯେନ୍ ଟ୍ରେଣ୍ଡ ଚାଲିଛେ ଅନଲାଇନ ଗେମ୍ର, ସେଟା ଦେବା। ଦିଲ ହୋଲେ ହୋଲେ, ହୋଲେ ହୋଲେ ପାଗଲ ହେଲା ରେ। ଏ ପିଲା, କଣ ଗୋଟେ ଖୁସି ହଉଛ, କେନ୍ କହୁଛ? ଆ ଦେଖ, ଆରୁ ସାଇକେଲରେ ବୁଲମା ଛାଡ଼ି ଦେମା ରେ ପିଲା, ଚାର୍ ଚକିଆରେ ବୁଲମା। ଏ କଣ ଯିବୁ, କଣ ଯିବୁ? ଆ ଦେଖ, ମୋବାଇଲକେ ଗୁଟେ ମେସେଜଟେ ଆଇଛେ, ଆକାଉଣ୍ଟ ନମ୍ବର ଦେଇଦେଲେ ନିକେ, ଆର୍ ଫୋନ ନମ୍ବର, OTP ଦେଇଦେବୁ, ଲାଖପତି ବନିଯିମା ରେ ପିଲା, ତୋର ଚାର୍ ଚକିଆରେ ବୁଲମା। ଦେଖୁନ, ଆ ଦେଖ। ଏ ପିଲା, ଏଟା ଅନଲାଇନ ଫ୍ରଡ ରେ ପିଲା, ତୁଇ ନାଇଁ ଜାନି। ମନୁଷ୍ ଆଶେ ମଲା, ଆର୍ ମରା ଫାଶେ ମଲା, ବୁଝଲୁ ତ? ତମକୁ ତ ଲୋଭ ଖାଇଲା ବୋ। ଏ OTP ନେଇଗଲେ, ଏ ପଇସା ଦେବ କଣ? ଉଲ୍ଟିଆ ତୋର ଆକାଉଣ୍ଟରୁ ସବୁ ପଇସା ନେଇଯିବ, ବୁଝଲୁ ତ? ତୁଇ ନ୍ୟୁଜ ଚ୍ୟାନେଲ ମାନେ ଦେଖବାର ନାଇଁ। ନାଇଁ ଦେବ, ମୁଇଁ ନାଇଁ ଦେଖବାର ଦେନ। ଆରେ ଅକୁଆ ସବୁଥି ଦଉଛେ, ମୋବାଇଲ ମାନକୁ ଦଉଛେ, ଟିଭିରେ ଦଉଛେ, ନାଇଁ ଦେଖବାର। ଆର୍ ତୁଇ ଖାଲି ଗୁନ୍ଦଲା ହଉଛୁ। ଏ ଆକାଉଣ୍ଟ ନମ୍ବର କିଛି ନାଇଁ ଦେବ। ଏଟା ତୁଇ ମେସେଜ ଫେସେଜ କିଛି ନାଇଁ ଦେ, ଆର୍ ଏଟା ଡିଲିଟ କରିଦେ, ଆର୍ ଦେଲୁ ବୋଲେ ସବୁ ପଇସା ତୋର ଆକାଉଣ୍ଟରୁ ନେଇଯିବ। ଏତକର ଥାନା ପୁଲିସ ଗୁଡ଼ା ଦୌଡ଼ୁଥିବୁ ନା, ବୁଝଲୁ ତ? ଏ ବା, ଏତେ କଥା? ଆର୍ କଣ ସେ ସବୁ କହୁଛେ ମୁଇଁ, ଏନ୍ତା ଲୁହା ନି ପଡ଼, ମେସେଜ OTP ଆଇଲେ ତମେ ଡିଲିଟ କରିଦିଅ, ବୁଝଲୁ ତ? ଦେଖଲେ ବନ୍ଧୁଗଣ, ରେଞ୍ଚୋ କାଣା ମେସେଜ ଦେଲା ପହେଲା ଆପଣଙ୍କୁ। ରେଞ୍ଚୋ ବୋଲୁଛେ, ଅନଲାଇନ ଇ ଯେନ୍ ଫ୍ରଡ ଚକ୍କରରେ ନାଇଁ ପଡ଼। ମନୁଷ ଯଦି ଲୁଭେ ମଲା ବଏଲେ ବୁଡଲା ନ। ଠିକ କଥା କହିଛେ ରେଞ୍ଚୋ, ମାନବାର କଥା ଆମେ ମାନେ ସବେ। ଆଜିକାଲି ଦେଖୁଛନ୍ ସାଇବର ଠକାମି ସାରା ସମାଜକେ ଗେରମେଟେଇ ଦେଲାନ। କିଏ ବୋଲୁଛେ ମୋର୍ ଲାଖେ ଉଡ଼ିଗଲା, କିଏ ବୋଲୁଛେ ମୋର୍ 5 ଲାଖ ଉଡ଼େଇ ଦେଲେନ, କିଏ ବୋଲୁଛେ ମୋର୍ ଆକାଉଣ୍ଟରୁ ତାର ତାର ସୁକେ ପଇସା କଟି ଯାଉଛେ। ଇ ଯେନ୍ OTP ମାୟା, ଆରୁ ଇ ଯେନ୍ ଶସ୍ତା ପଇସା ପାଇବାର ଲୋଭ ଆମକୁ ଆଜି ଏନ୍ତା ଜାଗାକେ ନେଇ ଯାଇଛେ। ବଢ଼ିଆ ମେସେଜଟେ ଦେଇଛେ ରେଞ୍ଚୋ, ଆମେ ମାନେ ମାନବାର ଉଚିତ। ଆଚ୍ଛା, ଆସୁନ୍, ଆନନ୍ଦ ଭାଇ ସାଙ୍ଗେ ଆଉ ଟିକେ କଥା ହେମା। ଆଚ୍ଛା, ଆନନ୍ଦ ଭାଇ। ଆଜ୍ଞା। ଇଟା ଯେନ୍ ସାଧନା ଆପଣ ଆରମ୍ଭ କଲେ, କାର୍ନୁ ପ୍ରେରଣା ପାଇଲେ? ଇଟା ମୁଇଁ ଆକ୍ଚୁଆଲି ସେ ମୁମ୍ବାଇର ଗୁଟେ ରାଜା ଆଣ୍ଡ ରେଞ୍ଚୋ ଗୁଟେ ଅଛନ୍। ମୁଇଁ ଦିନେ ଦେଖଲି ଟିଭିରେ, ସେତାର୍ ନାଁ ବି ରେଞ୍ଚୋ, ଆର୍ ସେ ଯେ କରୁଛନ୍, ତାକର୍ ନାଁ ହଉଛେ ରାଜା। ବେଲେ ସେଟା ଦେଖଲି, ମୁଇଁ ଦେଖଲି, ଆମର୍ ଇଆଡ଼େ ତ କେହି ନି କରବାର୍ ଗା ଇ ଜିନିଷଟା, ଆର୍ ମୁଇଁ କରମି। ସେ ଆକ୍ଚୁଆଲି ସବୁ କମେଡି କରସନ୍ ସେ, ତାକର ସେ ଇଏ ଶୋ। ଶୋ, ପୁପେଟ ଶୋ କରସନ୍, ପୁପେଟ ବି ବୋଲସନ୍ ଏଟାକେ। ସେ ଶୋରେ କମେଡି କରସନ୍। ମୁଇଁ ଭାବଲି ଇଟା ନାଇଁ, ମୁଇଁ ବି କରସି ଗା, ଆରୁ ସମାଜକେ କିଛି ମେସେଜ ଦେମି ଆର୍ ବାର୍ତ୍ତା ଦେମି ବୋଇଲି, ଆର୍ ସେନୁ ପ୍ରେରଣା ପାଇକରି ମୁଇଁ ଇଟା ବାହାର କଲି ଆର୍ କଲି ଇଟା। ଦେଖୁଛନ୍ ବନ୍ଧୁଗଣ, ଆନନ୍ଦ ଠେଲା। ଆପଣ ବୃତ୍ତି କାଣା କରସନ୍? ବୃତ୍ତି ମୁଇଁ ଗୁଟେ ପ୍ରାଇଭେଟ ଦୁକାନେ ଅଛେଁ। ଗୁଟେ ପ୍ରାଇଭେଟ ଦୁକାନରେ କାମ କରୁଛନ୍ ପେଟ ପୁଷବାର୍ ଲାଗି, କିନ୍ତୁ ତାଙ୍କର ଚିନ୍ତନ କେତେ ଉଚ୍ଚରେ ଦେଖୁନ୍। ଇ ସମାଜକେ ବାଟ ଦେଖାବାର୍ ଲାଗି, ଇ ସମାଜରେ କେନେ କାଣା ଲାଲଟିନ ଟିକେ ଜାଲବାର୍ ଲାଗି, ବଇଠାଟେ ଧରବାର୍ ଲାଗି ଆନନ୍ଦ ଭାଇଙ୍କର ପ୍ରଚେଷ୍ଟା, ରିଏଲି ସେଲ୍ୟୁଟ। ଆନନ୍ଦ ଭାଇ ଭଳିଆ ଯଦି ଏନ୍ତା ଯୁବକମାନେ ଇ ସମାଜକେ ସଚେତନ କରବାର୍ ଲାଗି ପଦକ୍ଷେପ ନେବେ, ତାହେଲେ ଆମର ସମାଜ ନିହାତି ଉକିଆ ପାଏବା ବୋଲି ଆମେ ବିଶ୍ୱାସ କର୍ମା। ଆଚ୍ଛା ଆନନ୍ଦ ଭାଇ। ଆଜ୍ଞା। ଇ ଯେନ୍ ଖେଳ ଆପଣ ଦେଖଉଛନ୍, ଇ ଖେଳଟା କେନର ବୋଲିକି ଆପଣ ଦାବି କରବେ? ଏଟା କେନୁ ଆରମ୍ଭ ହେଇଛେ ବୋଲିକି କହେବେ? ଦେଖୁନ୍, ଇ ଖେଲଟା ବହୁତ ଲୋକ୍ ନାଇଁ ଜାନି, ବହୁତ ଲୋକ୍ କହେସନ୍ ଏଟା ଗୁଟେ ଫରେନରୁ ଆସିଛେ ବୋଲି। ବାକି ମୁଇଁ କହୁଛେଁ, ଏଟା ଫରେନର ଖେଲ୍ ନୁହେଁ ସେ, ଏଟା ଆମର୍ ଇଣ୍ଡିଆର, ଆମର୍ ଭାରତର ଖେଲ୍, ଆର୍ ଏଟା ଆଧ୍ୟାତ୍ମିକ ଯୁଗରୁ ଅଛେ ଏଟା। ଏଟା ପୌରାଣିକ ନାଟ ମାନେ ଦେଖଉଥିଲେ, ପୁତଲି ନଚେଇକିରି ଆଗ। ଆଜ୍ଞା। ଆମେ ତ ଦେଖିଛୁ, ମୁଇଁ ବି ତ ଦେଖିଛେଁ। ଆଜ୍ଞା। ପୌରାଣିକ କଥାବସ୍ତୁ ମାନଙ୍କୁ ନେଇକିରି ଦ୍ରୌପଦୀ ବସ୍ତ୍ରାହରଣ, ସୁଭଦ୍ରା ହରଣ, ଏଇ ସବୁ ଜିନିଷ ମାନେ ସବୁ ଦେଖା ହଉଥିଲା, ପ୍ରଦର୍ଶିତ ହଉଥିଲା। ତ ଇଟା ଆମର ମାଏଟ୍ର କଳା ବୋଲିକି ଆମେ ଦାବି ବି କରିପାରମା। ହଁ। ଆଚ୍ଛା ଆନନ୍ଦ ଭାଇ। ଆଜ୍ଞା। ଆଉ ଇ ଯେନ୍ ମଦକେ ନେଇକିରି, ମଦ ପିଇକିରି ଆଜି ଦେଖୁନ୍, ଆଜି ସମାଜରେ ନିଶାଗ୍ରସ୍ତ ହେଇକିରି, ଆଜ୍ଞା, ଯୁବ ସମାଜ ପଥଭ୍ରଷ୍ଟ ହେଇଯାଉଛନ୍। ଆଜ୍ଞା। ଇଟାକେ ନେଇକିରି ଆପଣଙ୍କର ପାଖେ, ଆପଣଙ୍କର ରେଞ୍ଚୋ କାଁ ବୋଲୁଛେ ଟିକେ? ରେଞ୍ଚୋ କାଁ ବୋଲୁଛେ ଶୁନୁନ୍, ଇ ମଦକେ ନେଇକରି। ଓ ପିଲା, ଚଲ୍ ପିଲା, ତୁଇ ଯେତେ ପିଇବୁ ପିଲା, ତୁଇ ପୁରା ଇଂଲିଶ ପିଇବୁ, ବୁଝଲୁ କି? ତୋତେ ଇଂଲିଶ କହମି। ଏତେ ପଇସା କେନୁ ଆନବୁ? ତୁଇ ତ 5, 10, 12, 10, 5 ପିଇସୁ, ଇଂଲିଶ କେନୁ ପାଇବୁ ଯେ ପିଇବୁ? ଶୁନ୍ ତ, ତୋର କାକି ବୋ ସୁଭଦ୍ରା ଯୋଜନା ପାଇଥିଲା 5000 ଟଙ୍କା। ଚୁରେଇଛେଁ, ବୁଝଲୁ କି ନି? ଏ ବୋ, ସରକାର ତୁମର ଲାଗି ଏନ୍ତା ଯୋଜନା ମାନେ କରୁଛେ, ମୋ ମାନଙ୍କର ଲାଗି ଏତେ ଟଙ୍କା ପଇସା ଚୁରେଇଛୁ। କେନ୍ ଜାନବା ବୋ? ଏନେ ତ ମାଲ ଖାଇଦେମା, ଏସ୍ କର୍ମା ବୋ। ନାଇଁ, ନାଇଁ, ହେନ୍ତା ନାଇଁ। ଶୁନ ଭାଇ ମାନେ, ସବକୁ କହୁଛେଁ, ସରକାର ଆମର ଲାଗି ଭଲ୍ ଯୋଜନା କରୁଛେ, ସୁଭଦ୍ରା ଯୋଜନା କରୁଛେ, ଆର୍ ତାକର ପଇସାକେ ଆମେ ଯଦି ଆନିକରି ପିଇ ଖାଇଦେମା, ଆର୍ ତାପରେ ଗଲେ ମନ ମର୍ଦ୍ଦନ ଲାଗବା, ଆର୍ କଲି କଲି ହେବା, ଆର୍ ତୁଇ ତାପରେ ଏକର ଛାଡ଼ପତ୍ର ଦେ, ସେ ଛାଡ଼ପତ୍ର ଦେ ବୋଲମା, ଆର୍ ଆମର ପରିବାର ନଷ୍ଟ ହେଇଯିବା ରେ ପିଲା। ତୁଇ ଏନ୍ତା ନାଇଁ କର, ତୁଇ ଯା, ଯେତେ ଖର୍ଚ୍ଚ କରୁଛୁ କରୁଛୁ, ଆର୍ କାକିକେ ଯା, ଭୋଟ ମାଗବୁ ଆର୍ ଏ ପଇସା ରଖିଦେବୁ, ବୁଝଲୁ ତ? ଦେଖିଲେ, ରାଜା ରେଞ୍ଚୋ ଯୋଡ଼ି, କେତେ ଚମତ୍କାର ମେସେଜଟେ। ଦେଖୁନ୍, ସରକାର ବାହାଦୁର ଭାବୁଛନ୍ ଘର ମାନେ ଥାବେ ରହବା, ଘରର ଆର୍ଥିକ ସ୍ଥିତି ସୁଦୃଢ଼ ହେବା, ଘରେ ଛୁଆ ପିଲା ସବୁ ଶୃଙ୍ଖଳିତ ରହବେ, ସବେ ବନେ ରହବେ ବୋଲିକି ସରକାର ବାହାଦୁର 5000-5000 ଟଙ୍କା ସୁଭଦ୍ରା ଯୋଜନା ଦଉଛନ୍, ସୁଭଦ୍ରା ଯୋଜନାରେ ପଇସା ଦଉଛନ୍। ସେଟା ରାଜା ବାବୁ ଉଡ଼େଇ ଆନିକିରି ମଦ ପିଇବାର ଚକ୍କରରେ ବାହାରଲା ବେଲକେ ରେଞ୍ଚୋ କାଁ ବଏଲା ଶୁନଲେ ତ? ସବେ ସଜାଗ ହଉନ୍। ମଦ ନିଶାରେ ଇ ପରିବାରକେ ତିଷ୍ଠେଇ ନାଇଁ ହୁଏ, ଶୃଙ୍ଖଳିତ ରହଲେ ପରିବାରକେ ତିଷ୍ଠେଇ ହେବା। ରେଞ୍ଚୋର ମେସେଜ ଇଟା। ଆଚ୍ଛା ଆନନ୍ଦ ଭାଇ। ଆଜ୍ଞା। ଆପଣ ଇ ଯେନ୍ ପ୍ରେରଣା ପାଇଲା ପରେ ଆସଲେ, ପୁତଲି ନାଚ ଉପରେ କାମ କଲେ, ଆଜ୍ଞା। ଇ ସବୁ ଜିନିଷ ମାନେ କେନୁ ପାଇଲେ? ଇଟା ତ ମୁଇଁ ମଗାଲି ଗୁଟେ ପହଲା, ଅନଲାଇନ ଆକ୍ଚୁଆଲି ମଗାଲି। ଦେଖଲି, ବହୁତ ଚେଷ୍ଟା କଲି, ଆମର ଇନ ମାନେ ଖୋଜବାର ଲାଗି ଯେ ନାଇଁ ମିଲବାର ଜିନିଷଟା, ଇଟା ବାହାରୁ ମଗା ହେଲା। ଆଉ ତାପରେ ତାର ପ୍ୟାଣ୍ଟ ସାର୍ଟ ସବୁ ଇଟା କଷ୍ଟ୍ୟୁମ ମାନେ ଇଟା କରି କରି ମାନେ ସଜେଇ ହେଇକରି ଇଟାକେ ତାପରେ ମୁଇଁ ଇଟା ଦେଖାସି ମେସେଜ। ଆଚ୍ଛା, ଆମର ମାଟିଥି ଏନ୍ତା ଗୁଡ଼ାଏ କୁସଂସ୍କାର ଅଛେ। ଆଜ୍ଞା। ଜାତିବାଦକେ ନେଇକରି ବି ବହୁତ କୁତ୍ସିତ ପରମ୍ପରା ମାନେ ରହିଛେ। ବହୁତ ଅଛେ ଆଜ୍ଞା। ତ ଜାତିବାଦକେ ନେଇକରି ଆପଣ ରେଞ୍ଚୋ କାଁ ବୋଲସି? କାଣା ପିଲା ରେଞ୍ଚୋ? ତୋତେ ତ ସେ ବ୍ଲଡ ଟେ ଲାଗବାର ଥିଲା ବୋ। ଓ, ବ୍ଲଡ ଟେ ଦେଲେ ବୋ, ମୋର୍ ସେ ଦଦର ସାଉଣ୍ଡ ଟେ ଦେଲେ ବୋ। ଓହୋ, କିଏ ବୋ? ସେ ଯେନ୍ ଦଲିତ ଭାଇ ଯେନ୍ ନାଇଁ ନା, ଦଲିତ ଜାତିର, ସେ ଦେଲା। ବୁଆ, ତୁଇ ତ ବଡ଼ା ବେଚ୍ କରସୁ, ସେ ତମ ଘରକେ ଆନେ, ତିନ୍ ଥର ଲେଖାନ୍ ଗାଧି ଦଉଥିସୁ ନ, ତାପରେ ସେତାର୍ ସାଙ୍ଗେ ସାଙ୍ଗ ନି ହେବୁ, ଇଏ ନି ହେବୁ ବଲସୁ, ଆର୍ ରକତ ନେଲା ବେଲେ ଭଲ୍ ଲାଗଲା? ଓ, କାଁ କରବୁ? ଓହୋ, ଯେତେବେଲେ ଦରକାର ପଡ଼ଲେ ତୁଇ ନେବୁ, ଆର୍ ଘରକେ ଆଏଲେ ଜାତିବାଦ ବୋଲିକରି ତୁଇ ତାପରେ ତାହାକେ ବାଏଜ୍ କରବୁ। ଓଏ, ଭୁଲ୍ ହେଇଗଲା, ସବକୁ କହୁଛେ ଭାଇ, ଦେଖ, ଆମେ ଯେନ୍ ଦଲିତ ବୋଲୁଛୁ, ଯେତେବେଲେ ରକତ ଦରକାର ହଉଛେ ତ ତାକୁ ନଉଛୁ, ଆର୍ ଘରକେ ଆଏଲେ ପାନି ପିନି ଛୁଇଁଦେଲେ 10 ଥର ଲେଖାନ୍ ଗାଧି ଦଉଛୁ। ସବକୁ କହୁଛେ। ଆର୍ ଗୁଟେ କଥା କହେମି, ଗାଁ ମାନକର୍ ଆଉ ଗୁଟେ ବହୁତ ବଡ଼ ଜିନିଷଟେ ଦେଖା ଦେସି। ଶୁଣୁନ୍, ଯେ ଗୁଟେ ଖରାପ ହେଇଗଲେ କି ଆକ୍ସିଡେଣ୍ଟରେ ପୋଷ୍ଟମର୍ଟମ ଯଦି ହେଇଛେ, ସେ ଗାଁ ଲୋକ ଲାଶକେ ଘରକେ ଢୁକେଇ ନି ଦିଅନ୍। ଆରୁ କନେ ଜାତ କରସନ୍, ବହୁତ କେଚ୍ କେଚ୍ କରସନ୍। ଏକରେ ତ ସେ ମରି ଯାଇଥିବା, ଦୁଃଖ ଦର୍ଦରେ କହୁଥିବା, ତାହାକେ ଗାଁ ଲୋକ ଜାତ ପାତ ବୁଝେଇ ଦେ, ଆର୍ ତାପରେ ଲାଶକେ ଛିଣୁ କରସନ୍। ସବକୁ ମୋର୍ କୋଟି କୋଟି ଜୁହାର କରୁଛେ। ଏଇଟା ଗୁଟେ ବହୁତ ବଡ଼ କୁସଂସ୍କାରଟେ ଅଛେ। ଗାଁ ମାନକୁ ପ୍ରାୟ ଦେଖବାର୍ ଲାଗି ଦେସି, ପୋଷ୍ଟମର୍ଟମ ହେଇଥିଲା ଯେନ୍, ଗାଁ ମାନକୁ ଯେନ୍ ଏଇଟା ଯେନ୍ ଅବଜେକ୍ସନ କରୁଛନ୍, ଆରେ ଭାଇ, ଯେତେବେଲେ ରକତ ଦରକାର ହଉଛେ, ଯେନ୍ଥିର୍ ଲାଗି ବଞ୍ଚୁଛୁ, ତାକୁ ନଉଛୁ, ଆରୁ ସେ ଗୁଟେ ଦଲିତ ଗୁଟେ ଛିଁ ଦେଇଛେ, ପୋଷ୍ଟମର୍ଟମ କରିଛେ, ଆମେ ଗାଁକେ ଜାତ ହେବା, ଏଇଟା ବୋଲୁଛୁ, ଏଇଟା ବହୁତ ବଡ଼ ଜିନିଷଟା, ବହୁତ ବଡ଼ ଭୁଲ ଜିନିଷଟା ହଉଛେ। ସେଥିର୍ଲାଗି ମୁଇଁ ସବକୁ ଜୁହାର କରୁଛେ। ଏଇ ଜିନିଷ ମାନେ ଯେତେ ଜଲଦି ଦୂର ହେବା, ସେତେ ଜଲଦି ଭଲ ହେବା। ଜୁହାର। ଅସ୍ପୃଶ୍ୟତା ଆମର୍ ସମାଜର ଗୁଟେ କ୍ୟାନ୍ସର ବେମାର ବୋଲିକି ଆମେ କହିପାରମା। ଦେଖୁନ୍, ରେଞ୍ଚୋ ବି ସ୍ୱର ଉତ୍ତୋଳନ କରୁଛେ। ମହାତ୍ମା ଗାନ୍ଧୀଙ୍କର ସମୟରୁ ଇତାର ଉପରେ ଆନ୍ଦୋଳନ ଜାରି ରହିଛେ। ଯଦି ବି ସମାଜରେ ବହୁତ ସୁଧାର ଆଏଲାନ, କିନ୍ତୁ ଆଉ ବି ବହୁତ ବାକି ଅଛେ ସୁଧାର ଆଣବାର। ଇ ଜାତି, ଧର୍ମ, ବର୍ଣ୍ଣର ନାଁରେ ମନୁଷ୍ ସମାଜରେ ବହୁତ ବିଭେଦ ରହିଛେ। ଆପଣମାନେ ଦେଖୁଥିବେ ବାରମ୍ବାର ଯେ ସାମ୍ପ୍ରଦାୟିକ ଦଙ୍ଗା ହେଇଯାଉଛେ, କେନେ ଗୋଷ୍ଠୀ ସଂଘର୍ଷ ହଉଛେ। ଇଟା କାଇଁଥି ଲାଗି? ସବୁ ମନୁଷ୍ ସମାନ, ସବୁ ମନୁଷର ଦିହେଁ ଗୁଟେ ରକତ ଅଛେ, ରେଞ୍ଚୋ ବି କହୁଛେ। ଆମେ ମାନେ ବୁଝମା, ମନୁଷ୍ ହେମା ଆସୁନ୍, ମନୁଷ୍ ହେଇକିରି ଜନମ ହେଇଛୁ, ମହାପ୍ରଭୁ ମନୁଷ୍ ଜନମ ଦେଇଛେ, ଆସୁନ୍ ମନୁଷ୍ ହେମା, ମନୁଷ୍ ଲେଖେ ରହମା। ଆନନ୍ଦ ଭାଇ ବଢ଼ିଆ ମେସେଜ ଟେ ଦେଇଛନ୍। ଆଚ୍ଛା, ଆଜ୍ଞା। ଆପଣଙ୍କର ପରିବାରରେ କିଏ କିଏ ଅଛନ୍? ଆମର୍ ପରିବାରରେ ବାପା ତ ନାଇଁନ, 2 ବରଷ ହେଲା ଖରାପ ହେଇଗଲେନ। ମା ଅଛନ୍, ଭାଇ, ମୋର୍ ଧର୍ମ ପତ୍ନୀ ଅଛନ୍, ପୁଅଟେ ଅଛେ, ଭାଇର ମିସେସ୍ ଅଛନ୍, ଆଉ ମୋର୍ ନାନା ମାନେ, କାକା ମାନେ ବି ଅଛନ୍। ଆଚ୍ଛା, ଇ ଆପଣଙ୍କୁ ଇ ପୁତଲି ନାଚ କରବାର୍ ଲାଗି ଘରେ ରିସ୍ମି ହେସନ୍ କି ଉତ୍ସାହିତ କରସନ୍? ନାଇଁ ଆଜ୍ଞା, ରିସ୍ମି ତ ନାଇଁ ହନ୍। ପହଲା ପହଲା ଟିକେ ଇଟା କେନ୍ତା କରବ ଯେ, କିଏ ଦେଖବା, ଇଟା କିଏ ଶୁଣବା ବୋଲୁଥିଲେ। ବେଲେ ଇଟା ଗୁଟେ କାଣା ବୋଲୁଥିଲେ। ଯେତେବେଲେ ତାପରେ ଜାନଲେ, ସବୁ ନେଲେ, ପ୍ରକୃତରେ ଭଲ୍ ଜିନିଷଟେ ଦଉଛ ବୋଇଲେ, ଆର୍ ସଭେ ଏତର ସପୋର୍ଟ କରସନ୍। ଦେଖୁନ୍ ବନ୍ଧୁଗଣ, ଯେତେବେଳେ ପରିବାରର ଲୋକ ଜାନିଗଲେ ଯେ ଆନନ୍ଦ ଠେଲା ଭାଇ ସମାଜକେ ଗୁଟେ ଧର୍ସା ଦେବା ଲାଗି ପ୍ରଚେଷ୍ଟା କରୁଛନ୍ ତାଙ୍କର କଳା ମାଧ୍ୟମରେ, ସେତେବେଳେ ପରିବାରର ଲୋକ ବି ସପୋର୍ଟ କଲେ। ବଢ଼େଟେ କଥା, ସେ ପରିବାରକେ ବି ଆମେ ସେଲ୍ୟୁଟ କରମା, କାରଣ ସେ ପରିବାରର ବି ହାତ ଅଛେ ଯେ ଆନନ୍ଦ ଠେଲା ଭାଇ ବୁଲି ବୁଲିକିରି ସଚେତନତା ବାର୍ତ୍ତା ଦଉଛନ୍ ସମାଜକେ। ଆଚ୍ଛା ଆନନ୍ଦ ଭାଇ, ଆଜ୍ଞା। ଆଉ କାଣା ଆପଣଙ୍କର ପାଖେ ଗୋଟେ ଦବଦବା ସକାଲ ଲେଖା ଅଛେ, ଏନ୍ତା ବାର୍ତ୍ତା ଦେବା ଲାଗି? ଆର୍ ଗୁଟେ ରେଞ୍ଚୋ ଯେନ୍ଟା କି ଦେଖୁଛେ ସଦାବେଲେ, ଆର୍ ରେଞ୍ଚୋ ମତେ ବି କହେସି, ବହୁତ ଦୁଃଖ ଲାଗୁଛେ ସେ ଜିନିଷ ମାନେ, ସେଟା ସେ କହେବା ବଡ ଜିନିଷଟେ। ଦେଖ ଆଜ୍ଞା ମାନେ, ଏ ଗାଏ ମାନକୁ ଯେ ତମେ ଯେନ୍ ରାସ୍ତାଘାଟରେ ଛାଡ଼ି ଦଉଛ, ଗୁରସ୍ତ ଖାଇଲା ମାନେ ଖାଉଛନ୍, ଆର୍ ଗାଏ ମାନକୁ ଯେ ଛାଡ଼ି ଦଉଛନ୍, ଲୋକ୍ ବାକ୍ ଆକ୍ସିଡେଣ୍ଟରେ ବହୁତଟେ ମରି ଯାଉଛନ୍। ସେଟା ହେଲା। ତାପରେ ଆର୍ ଗୁଟେ କଥା, ଦେଖୁନ୍, ଆମେ ମାନେ ଗାଈକେ ଆମେ ଯେନ୍ଟା କି ମାତା ମାନୁଛୁ, ତାର୍ ସେବା ଆମେ ନି କରବା। କୁକୁର ପୁଷବାର୍ ଲାଗି ଆମେ ଲାଜ ନି ହେବା, ହେଲେ ଗାଏ ପୁଷବାର୍ ଲାଗି ଆମକୁ ଲାଜ ଲାଗୁଛେ। ଜଣେ ଯଦି କୁକୁର ବୁଲି ନଉଛେ, ତାହାକେ ଆଗିଆ ଆପଡ଼ କରୁଛୁ, ଆର୍ ଯେ ଯଦି ଗାଏଟେ ଚରେଇଛେ, ତାହାକେ ହଲିଆ ଭାବୁଛୁ, ଆତବ ଯାତବ ନାନା କଥା ବି କହୁଛୁ। ମାନେ ମୋର୍ କହେବାର୍ ମାନେ, ଆମେ ଯଦି ଗୋ ସେବା ନୁ ବଡ଼ ସେବା ନାଇନ, ଆର୍ ଆମେ ଯଦି ଗାଏ ମାନେ ପୁଷମା, ବହୁତ ବେନିଫିଟ ପାଏମା। ସବକୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଗୋ ହତ୍ୟା ବି ଟିକେ ଧ୍ୟାନ ଦଉ, ବନ୍ଦ ହଉ। ଆର୍ ଦେଖୁନ୍, ରିସେଣ୍ଟଲି କେନ ଗୁଟେ ଗାଏକେ ମାରିକରି ଖାଉଥିଲେ, ସେ ଆଜ୍ଞା ମାନେ ଧରଲେ। ମାନେ ଏଇ ଜିନିଷ ମାନେ ନାଇଁ ହଉ। ଆର୍ ମୁଇଁ ସରକାରକେ ବି ମୁଇଁ କୋଟି କୋଟି ଜୁହାର କରୁଛେଁ। ଯୋଜନା ମାନେ ତ କରୁଛନ୍, ଆର୍ ବି ଯୋଜନା ମାନେ କରୁଛନ୍, ଆର୍ ସବୁ ଆଡ଼େ ଗୁଟେ ଗୁଟେ ଗୋଶାଲାର ଯୋଜନା ଯଦି କରତେ, ବହୁତ ବଢ଼ିଆ ହେତା। ଆର୍ ସରକାରକେ ବି ମୁଇଁ କହୁଛେଁ, ଏଇ ଗୋ ସେବା ଉପରେ ଧ୍ୟାନ ଦଉ, ଆର୍ ଗୋ ହତ୍ୟା ଉପରେ ଧ୍ୟାନ ଦଉ। ଦେଖବେ, ସେଟା ଯଦି ଧ୍ୟାନ ଦେଇଦେଲେ ସରକାର, ଆର୍ ଆମର୍ ଦେଶ ବି ଉନ୍ନତି ହେବା, ଆମର୍ ସବକର୍ ବି ଉନ୍ନତି ହେବା। ମୋର୍ ସରକାରକେ ଏଇଟା ଗୁଟେ ବହୁତ ବଡ଼ ରିକ୍ୱେଷ୍ଟ ହେ। ଜୁହାର। ରେଞ୍ଚୋ ବି କହୁଛେ, ଗୁରସ୍ ଖଉଛୁଁ ଗାଏର୍ ନ। ଆର୍ ଗୁରସ୍ ଦୁହିଁ ସାରିଲା ଭିତରୁ ରୁଡ଼େ ଛାଡ଼ି ଦଉଛୁ। କେଡ଼େ ଦୁଃଖର କଥା ବନ୍ଧୁମାନେ। ଦେଖୁନ୍, କେତେବେଲେ ଗାଡ଼ି ଚେପେଇ ଦଉଛେ, ମଟର ଚେପେଇ ଦଉଛେ, କେତେବେଲେ କାଣା ହଉଛେ, ସେ ଗାଏର ପ୍ରତି ଆମର ଧ୍ୟାନ ନାଇଁ। ଆମେ ଖାଲି ଲାଭ ନେବାର ଚକ୍କରରେ ରହୁଛୁ। ଇ ସବୁ ଦିଗରେ ଆମକୁ ସଚେତନ ହେବାର ନିହାତି ଆବଶ୍ୟକ। ଦେଖୁନ୍ ତ, ରୁଡ଼େ, ବାଟେ, ଘାଟେ, ଗାଏ ଦାମୁର, ଅଁଠି ପହର ଗଦା ଗଦା। ହେଥିର୍ ଲାଗି କେତେଟେ ମୂଲ୍ୟବାନ ଜୀବନ ବି ଯାଉଛେ, ସେ ଗାଏ ଦାମୁର ବି କଷ୍ଟ ପାଉଛନ୍, ତାର ସାଙ୍ଗେ ସାଙ୍ଗେ ଯେ ଆକ୍ସିଡେଣ୍ଟରେ ପଡୁଛେ, ସେ ବି କଷ୍ଟ ପାଉଛେ। ଇ ସବୁ ଦିଗେ ଆମେ ଟିକେ ସଚେତନ ହେବା ନିହାତି ଆବଶ୍ୟକ। ଯଦି ଗାଏ ଦାମୁର ରଖୁଛୁ, ଘରେ ରଖୁ, ଭଲ କରି ପାଲନ ପୋଷଣ ଦଉ। ଗୋଟେ ଜୀବଜନ୍ତୁକେ ଆମେ ରଖିଛୁ ନିଜର କରିକିରି, ତାର ପ୍ରତି ବି ଆମର କର୍ତ୍ତବ୍ୟ ଅଛି, ଆମେ ଅନୁଭବ କରୁ ସେ ସବୁ ଦିଗରେ। ଆଚ୍ଛା, ଆନନ୍ଦ ଠାଲା ଭାଇ। ଆଜ୍ଞା। ଆପଣ ଯେନ୍ ଦୁକାନରେ କାମ କରସନ୍, ସେଟା ଡ୍ୟୁଟି କେତେରୁ କେତେ ସମୟ? ଡ୍ୟୁଟି ତ 9ରୁ 9 ରାତିରେ। ଓ, ବୋଇଲେ 12 ଘଣ୍ଟା ଡ୍ୟୁଟି। 12 ଘଣ୍ଟା ଡ୍ୟୁଟି, ତାର ଭିତରେ ଖାଇ ଛୁଟି 2 ଘଣ୍ଟା ମିଲସି। ଆଚ୍ଛା, ଇ ଏତ୍କିଟେ ଟାଇଟ୍ ଡ୍ୟୁଟି କଲା ଭିତରେ ଆପଣ କେନୁ ସମୟ ପାଉଛନ୍, ଏଇଟା ସାଧନା କରୁଛନ୍, ଫେନ୍ ଏଇଟା ତ ପ୍ରାକ୍ଟିସ ଡେଲି କରୁଥିବେ? ଏଇଟା କାଣା ହେସି ଆଜ୍ଞା, ସବୁଥିରୁ ଦୁକାନରୁ ଆଇଲା ପରେ ମୁଇଁ ଟିକେ ରାତି ସମୟ ମିଲଲେ ଏକଲା ପ୍ରାକ୍ଟିସ ବି କରୁଥିସି। ଘାଏ ଘାଏ ଘରର ଲୋକ୍ ବି ପଲେଇ ଆସନ୍, "କାଣା ହେଲା ରେ?" ବୋଲସନ୍, ଚମକି ବି ଉଠସନ୍। ତାପରେ ଜାନସନ୍ ଯେ ନାଇଁ, ନାଇଁ, ପ୍ରାକ୍ଟିସ କରୁଛେ, ଛାଡ଼ି ଦେସନ୍। ତାପରେ ସକାଲୁ ଇ ଚାହା ପିଆ ହେଲା ମାନେ ବି କେତେବେଲେ ସମୟ ପାଇଲେ ଆମର ସାଙ୍ଗ ମାନଙ୍କର ସାଙ୍ଗେ ଯାଏସୁଁ, ସୁଟିଂ ଫୁଟିଂ ବି ମାରି ଦେସୁଁ, ସେମାନେ ବି ହେଲ୍ପ କରସନ୍। ସବୁ ଟାଇଟ୍ ସିଡ୍ୟୁଲ ଭିତରେ ବାହାର କରାସି ନ, କାଣା କି ଇଚ୍ଛା ଶକ୍ତି ଥିଲେ ନିକେ ଯେନୁ ବି ହେଲେ ହେବା ତାମାନେ। ଇଚ୍ଛା ଶକ୍ତି ଥିଲେ ସବୁ ସମ୍ଭବ। ତାଙ୍କର ଭିତରେ ଗୋଟେ ଉତ୍ସାହ ଅଛେ, ଇ କଳା ସାଧନା ପ୍ରତି ତାଙ୍କର ରୁଚି ରହିଛେ। ଯଦି ରୁଚି ଅଛେ ବନ୍ଧୁ, ଛେକି ନାଇଁ ହୁଏ। କର୍ତ୍ତବ୍ୟ କଲା ବେଲକେ ପଛେ ଡ୍ୟୁଟିରେ ଟିକେ ଇଆଡ଼େ ସିଆଡ଼େ ହେଇଯିବା, କିନ୍ତୁ ଯଦି ମନକେ ଲାଗିଛେ, ମନ କହୁଛେ, ମନ ଘିଚୁଛେ ବଏଲେ ସେଟା ଫେଲ ନାଇଁ ମାରେ। ରାଜା ରେଞ୍ଚୋ ଯୁଡ଼ି ଦେଖୁଛନ୍ ତ, ରେଞ୍ଚୋକେ ଛାଡ଼ିକିରି ଆନନ୍ଦ ଠେଲା ଭାଇ ରହି ନାଇଁ ପାରବାର୍। ଆଚ୍ଛା ଆନନ୍ଦ ଭାଇ। ଆଜ୍ଞା। ଆପଣ ରେଞ୍ଚୋ ଆଉ କାଣା ରଖିଛେ କେଁ ଆମର ଦର୍ଶକ ମାନଙ୍କୁ କହେବା? ଦେଖୁନ୍, ଇତାନେ ତ ବହୁତଟେ ଅଛେ, ମାନେ ଆଧ୍ୟାତ୍ମିକ ଜ୍ଞାନରୁ ନେଇକରି, ମାନେ ସାଇନ୍ସରୁ, ବିଜ୍ଞାନ ନେଇକରି ସବୁ ଅଛେ ଇତାନେ। ବାକି ସମୟ ବି ଆମକୁ ଦେଖବାର୍ ଲାଗି ପଡବା। ସମୟ ଯେତେ ନେବେ ବି କିଛି ଅସୁବିଧା ନାଇଁ କହେବା, ବାକି ସମୟ ଦରକାର। ଆଉ ହଁ, ଅଛେ, ଯେନ୍ଟା କି ସବୁଥିରୁ ଆଉ ଗୁଟେ ଇମ୍ପୋର୍ଟାଣ୍ଟ ମେସେଜ, ସେଟା ହିଁ ଦେବା ଅଛେ। କାଣା କହେବୁ ପିଲା, ମା, ଏଇ ଶୀତ ମାସେ ଦଶହରା ବେଲେ ଆମେ ସୁଇଟର ପିନ୍ଧୁଥିଲୁ। ଦେଖ ତ ଯେନ୍ ଖରା, ପୁରା ଏଛେନ୍ ବି ଝାଉଁ ମାରିଦେବା ବୋ। ଏ ଖରା, ଏ ଝାଉଁ ତମର ଲଗେ ମାରଲା ବୋ। ଆମେ କାଁ କଲୁ ବୋ, ଆମେ କାଁ ସୂର୍ଯ୍ୟକେ କାଁ ତଲକେ ଆନିଛୁ କେଁ? ଓ କୁହ, ସୂର୍ଯ୍ୟକେ କାଣା ତଲକେ ଆନବ ବୋ? ତମେ ତ ସବୁ ଝାର ଜଙ୍ଗଲ ସବୁ କାଟିଦେଲ ଏକରେ। ବୁଝଲ କି ନି? ଆରେ, ଯେନ୍ଟା କି ଧାନ ଚାଷ ଚୁଷ ବି କରୁଛେ, ସେଟା ବି ବନ୍ଦ କରିଦେଲ, ପ୍ଲଟିଂ ହାଉସରେ ଜମିକେ ବିକିଦେଲ, ଆରାମରେ ଖାଇମି ବୋଲିକରି। ଆର୍ ଝାର ଜଙ୍ଗଲ କେନ ଅଛେ ରେ ବାବୁ? ଆର୍ ସହର ସବୁଆଡ଼େ ଦେଖ, ସବୁଆଡ଼େ ଯେନ୍ ଆଡ଼େ ଦେଖ, AC ରେ ବାବୁ, AC। ଆଗ କାଣା ତମେ ପଙ୍ଖା, କୁଲରରେ ନି ଶୋଉଥି? ବୁଝଲ କି ନି? ତମେ ତ ନିଜେ ଏକା ତମର ଏଇଟା ବିନାଶର କାରଣ ବନୁଛ ବୋ। ଝାର ଜଙ୍ଗଲ ଗଛ କୁଟ ତ କାଟି ଦଉଛ। ଠିକ ଅଛେ, ଉନ୍ନତି ରୋଡ ଧର, ରୋଡ ଗୋଟେ କଲ, ଠିକ ଅଛେ, ଉନ୍ନତିକରଣରେ କାଟୁଛ, ବାକି ତମେ ଲଗାଉଛ କେତେଟା? ପିଆଜ ତ କେତେଟା ଗଛ କାଟି ନବ? ହଏ ବୋ, ଠିକ କହିଲୁ। ହଁ, ସବୁ କହୁଛେ ଭାଇ, ଗଛ କାଟବାର ଆଗରୁ ସବୁ ଯଦି ଗୁଟେ ଗୁଟେ ଜଗାମା। ଆରେ AC main କାରଣ ହଉଛେ, AC ତ ସବୁଆଡ଼େ ହେଇଗଲାନ ରେ, ଗାଁ ଗଲେ ବି AC କରିଦେଲେନ। ବେଲେ ଏନ୍ତା ଆର୍ ହିଟ୍ ନି ହେବା ତ କାଣା ହେବା କହୁନ୍? ଆରେ ଏଇ ଝାର ଜଙ୍ଗଲ କାଟବାର ବନ୍ଦ କର, ଆର୍ ଯେତେ ହେବା ଗଛ ମାନେ ଲଗାଅ। ଗଛ ଲଗାମା, ରେଞ୍ଚୋ ବି କହୁଛେ। ଆମେ ତ ସମୃଦ୍ଧି ନାଁରେ ରୋଡ ଉସାର ପିସାର କର୍ମା ବୋଲି ରୋଡ ତରେ ଥିବାର ସବୁ ଗଛ ଖୁଟକେ ଲିହି ଲିହି କରି କାଟି ଦେଲାନ। କାହିଁ ଶହ ଶହ ବର୍ଷର ଗଛ ଖୁଟ ବି ଆମେ କାଟି ଦଉଛୁ। କିନ୍ତୁ ଯଦି ବି ଆମେ ସମୃଦ୍ଧି କରୁଛୁ, ରୋଡ ଉସାର ପିସାର କରୁଛୁ, ସେ ଗଛର ବଦଲା ଯଦି ଗଛ ଗୁଟେ ହେନ୍ତା କରି ବଞ୍ଚେଇ ଦେଇ ପାରତା ବଏଲେ ସେଟା ବନେ ହେତା, ସମାଜର ଲାଗି ଠିକ ହେତା। କିନ୍ତୁ ଇନେ ପରିବେଶ ସନ୍ତୁଳନ ବିଗିଡ଼ି ବିଗିଡ଼ି ଚାଲିଛେ। ସବୁଠୁ ବଡ଼ କଥା ବନ୍ଧୁଗଣ, ଗଛ ଲଗାର ଲାଗି ସରକାରଙ୍କର ବହୁତ ବଡ଼ ବଡ଼ ସ୍କିମ୍ ଅଛି, ଯୋଜନା ରହିଛି। ମାତର ଗଛ ଜଗାବାର ଲାଗି ଯେତ୍କି ଖର୍ଚ୍ଚା ହଉଛି, ଗଛ ବଢ଼ାବାରଟା କି ଆର୍ କିଏ ଦେଖୁଛେ? ସବୁଠୁ ଦୁଃଖ ସେଟା ଆଏ। ଗଛ ଜଗାର ଲାଗି ଆଜ୍ ତକ୍ ଯଦି ଦେଖବେ, ଗୁର୍ଦୁ ନି ଗୁର୍ଦୁ ପଇସା ଖର୍ଚ୍ଚା କରି ସାରଲେନ ସରକାର ବାହାଦୁର। ମାତର ସେନୁ କେତେ ପରସେଣ୍ଟ ଗଛ ବାଚିଛି, ସେଟା ଦେଖଲା ବେଲକେ କାବା ହେଇଯିବେ, ମୁର୍ଚା ହେଇଯିବେ। ସବୁଠୁ ବଡ଼ କଥା ହେଲା, ଗଛର ପ୍ରତି ଆମେ ଦାୟିତ୍ୱ ନିଭଉଛୁ ବୋଲିକି ନାଇଁ ଭାବୁ। ଗଛର ପ୍ରତି ଆମର ସ୍ନେହ ଦରକାର, ଆଦର ଦରକାର, ହୃଦୟତା ଦରକାର, ଶ୍ରଦ୍ଧା ଦରକାର। ଗଛର ବି ଜୀବନ ଅଛେ। ଗଛ ଆମକୁ ଛାୟା ଦଉଛେ, ଛାଇରା ଦଉଛେ, ପାନି ପବନରେ ବି ତାର ବହୁତ ଗୁଡ଼େ ଗୁରୁତ୍ୱ ରହିଛେ। ଆମେ ଯେନେ ବାଞ୍ଚୁଛୁ, ଯେନ୍ ପବନରେ ଆମେ ଜିଉଛୁ, ଜୀବନ ବାଞ୍ଚୁଛୁ, ସେଟାକେ ଶୁଦ୍ଧ କରବାରେ ଇ ଗଛର ଭୂମିକା ବହୁତ ରହିଛେ। ଇଟା ସବୁଦିନ କେତେ କହେମା, କେତେ ଶୁନମା? ଆସୁନ୍, ନିଜର ଭିତରକେ ଟିକେ ନେମା ଇ କଥା, ଆର୍ ନିଜକେ ସଚେତନ କର୍ମା। ଆସୁନ୍, ରେଞ୍ଚୋ ଆର୍ କାଣା ବୋଲୁଛେ ଟିକେ ଦେଖୁଁ ତ। ରେଞ୍ଚୋ, କାଣା ବଲବୁ, ଆରୁ କାଣା ବଲବୁ ସମାଜକେ? ଆର୍ କିଛି କହବାର ବାକି ଅଛେ କେଁ? ହଁ, ହେନ୍ତା ତ ବହୁତ ଅଛେ। କାଣା କହବୁ ପିଲା, 10 କ୍ଲାସ ଛୁଆକେ ଦେଖିଲି ବିଡ଼ି ପିଉଥିଲା। ଛୁଆମାନେ କେନ୍ ଲାଇନରେ ଗଲେନ? କଟକ ତ ହେନ୍ତା ହେବା, ତୋତେ କହିଦେଲି ଯୋଉ ତ ଜାଣିଛୁ। କାଁ ଥିଲେ ଇ? ସବକର ମା ବୁଆକେ ମୁଇଁ ପହଲା ଅନୁରୋଧ କରୁଛେ, ଶୁଣ, ନିଜର ପିଲାମାନକେ ତ ପହଲା ଆଧ୍ୟାତ୍ମିକ ଲାଇନରେ ପଠାଅ। ଆରେ ଆଧ୍ୟାତ୍ମିକ ଲାଇନରେ ଯେତେବେଲେ ଆମେ ପଠାମା, ବୁଆକେ ବୁଆ ବୋଲବା, ମାକେ ମା ବୋଲବା, ବୁଆନକେ ବୁଆନ ବୋଲବା, ବୁଝିଲ କି ନି? ହେଟା ତ ଠିକ କହୁଛୁ ଯେ, କିଏ ଯିବା, କିଏ ଯିବା କହ ତ? ଆରେ ଆମେ ଚେଷ୍ଟା କଲେ ସବୁ ହେବା। ଶୁଣ ଭାଇମାନେ, ଆର୍ ଆଜିକାଲି ଯେନ୍ ପିଲାମାନେ ଯେନ୍ ନଶା କରୁଛନ୍, ମାନେ କଫ ସିରପ ହେଲା, ଗଞ୍ଜେଇ, ମଦ, ବିଭିନ୍ନ ନିଶା ଯେନ୍ କରୁଛନ୍, ଆଧ୍ୟାତ୍ମିକ ଲାଇନ ଗଲେ କାଣା ହେବା? ସେମାନେ ପହଲା ତ ନଶା ବନ୍ଦ କରବେ, ମାକେ ମା ବୋଲବେ, ବୁଆକେ ବୁଆ ବୋଲବେ, ଆର୍ ଏଇ ସବୁ ଜିନିଷ ଭୁଲି ଯିବେ। ଆର୍ ନଶା କରବାର ହେତୁରୁ ଦେଖ, ମା ବୁଆ ନି ମାନବା, ଆର୍ ବହୁତେ ବଲାତ୍କାର ହଉଛେ। ଆଜି ତକ ନାଇଁ ମିଲୁଛେ, ଡେଲି ପେପରରେ, ଟିଭିରେ ବଲାତ୍କାର ବହୁତ ହଉଛେ। ଆଧ୍ୟାତ୍ମିକ ଲାଇନ ଗଲେ ପିଲାମାନେ, ଯୁବପିଢ଼ି ବିଡ଼ି ସିଗାରେଟ ସବୁ ବନ୍ଦ କରବେ, ଆର୍ ଏଇ ବଲାତ୍କାର ପିଲାମାନେ ସବୁ ଭୁଲି ଯିବେ। ସତ୍ କଥା କହୁଛନ୍। ଇ ରେଞ୍ଚୋ ବନେ କଥା ଦୁରା କହେଲାନ। ଆର୍ ଇଟା ତ ବଡ଼ ଭାରି ବରକସ କଥାଟେ। ବନ୍ଧୁଗଣ, ଦେଖୁନ୍, ନିଶା ହଉଛେ ସବୁ ବିଶୃଙ୍ଖଳାର ଜଡ଼। ଗୁଟେ ନିଶା ମୁକ୍ତ ସମାଜ ଗଢ଼ବାର୍ ଲାଗି ଆମର ସମସ୍ତଙ୍କର ଯୋଗଦାନ ନିହାତି ଆବଶ୍ୟକ। ମତେ ତ ଲାଗୁଛେ ରେଞ୍ଚୋନୁ ଗୁରୁତ୍ୱ କଥା ଶୁନିଛୁ। ଆନନ୍ଦ ଠେଲା ଭାଇ ତାଙ୍କର ପଦକ୍ଷେପ ସମାଜର ଲାଗି ନିହାତି ଉଙ୍କିଆ ଦେଇ ପାରବା। ମୋର ବିଶ୍ୱାସ, ରେଞ୍ଚୋର କଥା ମାନମା, ସମାଜକେ ସଲକ ସୁନ୍ଦର କର୍ମା, ସୁନ୍ଦର ସମାଜଟେ ଗଢ଼ବାର୍ ଲାଗି ଆମେ ସମସ୍ତେ ଯୋଗଦାନ ଦେମା। ଜୁହାର। ଜୁହାର।